ପିଏମ୍ କିଷାନ ଯୋଜନା ଯଦି ଆପଣଙ୍କର ଡିଷ୍ଟ୍ରିକ୍ଟ ଲେଭେଲ୍ ପେଣ୍ଡିଂ ଅଛେ, ତେବେ ତାହେଲେ ଏଇ ଭିଡ଼ିଓକେ ଆପଣମାନେ ଫାଷ୍ଟରୁ ଲାଷ୍ଟ ପତେ ଦେଖନ୍। କୌଣସି ୟୁଟ୍ୟୁବ୍ ଚ୍ୟାନେଲ୍ ଇ ଭଳିଆ ଭିଡ଼ିଓ ନାଇଁ ବନାବା, ପହଲା କରି ଆମର ଚ୍ୟାନେଲ୍ରେ ଅପଲୋଡ଼ ହଉଛେ। ସେଥିଲାଗି ଆପଣମାନେ ଫାଷ୍ଟରୁ ଲାଷ୍ଟ ପତେ ଦେଖିବେ ବୋଲେ ସବୁ କିଛି ବୁଝିପାରବେ, ଜାଣିପାରବେ। ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଥିବେ ବୋଲେ ସିନା ଜାନବେ ଆଜ୍ଞା। ଏ ଫନ୍ଦି ମାନଙ୍କର ଚ୍ୟାନେଲ୍ ଯଦି, ମିଛୁଆ ମାନଙ୍କର ଚ୍ୟାନେଲ୍ ଯଦି ଦେଖିବେ, ଆପଣ କିଛି ଶିଖି ନାଇଁ ପାରନ୍, ଖାଲି ଆପଣକେ ଧୂଆଁ ବୁଲେଇ ବୁଲେଇ ସୁଭଦ୍ରା ଯୋଜନା ବାଇ କରିନେବେ। ତ ସେଥିଲାଗି ଯାହା ବି ଆମେ ଅପଡ଼େଟ୍ ଦେସୁଁ, ପୁରା ସଠିକ୍ ସୂଚନା ଭେରିଫାଏ କରିକରି ଆମର ଚ୍ୟାନେଲ୍ରେ ଅପଲୋଡ଼ ହେସି। ତ ସେଥିଲାଗି ମୁଇଁ କହିସିଁ ସବୁବେଲେ, ଆପଣମାନେ ଯାହା ବି ଶିଖବାର ଅଛେ, ଆମର ଚ୍ୟାନେଲ୍ରୁ ଶିଖି ପାରବେ। ଆପଣକେ ପୁରା A to Z ଶିଖାବି, ଯାହାକି ପିଏମ୍ କିଷାନ ପଇସା ପାଇବା ତକ୍। ତେଣୁକରି ଆପଣମାନେ ଫାଷ୍ଟରୁ ଲାଷ୍ଟ ପତେ ଦେଖନ୍, ଆରାମସେ ସବୁ କିଛି ବୁଝି ପାରବେ ଆଜ୍ଞା। ପହଲା ତ ଆମେ ଚେକ୍ କରିଦେମା ଯେ ଆପଣଙ୍କର ପିଏମ୍ କିଷାନ ଯୋଜନା ଡିଷ୍ଟ୍ରିକ୍ଟ ଲେଭେଲ୍ ପେଣ୍ଡିଂର ଦୁଇ ପ୍ରକାର ରିଜନ୍ ରହିସି। ଗୋଟେ ହେଲା ଦେଖନ୍, ଆପଣଙ୍କର ରିଜନ୍ ହେଲା ଆପଣଙ୍କର ଆଧାର ନମ୍ବର ଇନେ ଦେବେ, ତାପରେ ଇ କ୍ୟାପଚା କୋଡ଼୍କେ ଇ ଜାଗାରେ ଭରି ଦେଇକରି ସର୍ଚ୍ଚ ଅପସନ୍ରେ ଆପଣମାନେ ସର୍ଚ୍ଚ କରବେ। ତ ଚାଲନ୍, ଆପଣଙ୍କର ସାମନାରେ ମୁଇଁ କରି କରି ଦେଖେଇ ଦଉଛେଁ, ଯେନ୍ଟାକି ଆପଣମାନେ ଜାଣବା ଲାଗି ସୁବିଧା ହେବା। ହେଲେ ଆପଣମାନେ ଷ୍ଟାଟସ୍ ଚେକ୍ କରୁଛନ୍, ଆପଣଙ୍କର ସେଲ୍ଫ ରେଜିଷ୍ଟ୍ରେସନରେ ଲେଖୁଛେ "Pending for approval at district level"। ତ ଇନର ସମସ୍ୟାର ସମାଧାନ କେନ୍ତା କରି କରବେ? ଆପଣମାନେ ବହୁତ ସାରା କମେଣ୍ଟ ରହୁଛେ ଆର୍ ଆପଣମାନେ ଇ ଭଳିଆ ମେସେଜ ବି ପଠଉଛନ୍। ତାର ସମସ୍ୟାର ସମାଧାନ ଏକମାତ୍ର ମୂଳ ମନ୍ତ୍ର ଅଛେ, ଯାହାକି ମୁଇଁ ଆଜିର ଭିଡ଼ିଓରେ ଆପଣଙ୍କୁ କହିବି। ତ ତେଣୁକରି ଆପଣମାନେ ଫାଷ୍ଟରୁ ଲାଷ୍ଟ ପତେ ଦେଖିବେ ବୋଲେ ଜାନବେ। ଚ୍ୟାନେଲ୍ ଟିକେ ଲାଇକ୍, ସେୟାର କରୁଥନ୍। ଯାହା ବି ଅପଡ଼େଟ୍ ଦେବି ମୁଇଁ ଆପଣଙ୍କୁ ପୁରା ସଠିକ୍ ସୂଚନା, ଜେନୁଇନ୍ ନ୍ୟୁଜ୍ ଆପଣଙ୍କୁ ମୁଇଁ ପ୍ରୋଭାଇଡ଼ କରିବି ଆଜ୍ଞା। କାଁ ଯେ ଭେରିଫାଏ କଲା ପରେ କା ଇ ଭଳିଆ ମୁଇଁ ଭିଡ଼ିଓ ବନାସି, ନାଇଁ ହେଲେ ମୁଇଁ ସେ ଭଳିଆ ଭିଡ଼ିଓ ବନାବା ଦରକାର ନାଇଁ ନା ମତେ। କାଁ ଯେ ଆପଣମାନେ ଜାଣିଛନ୍, ଆମର ଚ୍ୟାନେଲ୍ରେ ଯାହା ବି ଆମେ ଅପଲୋଡ଼ ଦମୁ, ପୁରା ମୁହଁ ତୋଡ଼ ଜବାବ ସହିତ, ପୁରା ସଠିକ୍ ସୂଚନା। ଯେନ୍ ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଥିବା, ସେ ସବୁଦିନ ଲାଗି ଆରାମସେ ଭଲ୍ ସୂଚନା ପାଇବା ଆଜ୍ଞା। ମୋର୍ କାମ ହେଲା ସବୁବେଲେ ଚାଷୀ ଭାଇମାନକେ କେନ୍ତା ସଠିକ୍ ସୂଚନା ପ୍ରୋଭାଇଡ଼ କରବି। ଆର୍ ଚାଷୀମାନେ ଯେନ୍ ମିଛୁଆ ଚ୍ୟାନେଲ୍ ମାନେ ଦେଖିକରି ଅବସ୍ଥା ଖରାପ ହଉଛେ, ସେଥିଲାଗି ଆମର ଚ୍ୟାନେଲ୍ ବାହାର କରିଛୁ ଟେକ୍ନିକାଲ ସୁରେଶ 01, ଆପଣମାନଙ୍କର ସୁବିଧା ଲାଗି ଆଜ୍ଞା। ତ ଆପଣମାନେ ଫାଷ୍ଟରୁ ଲାଷ୍ଟ ପତେ ଦେଖୁଥନ୍, ସବୁ କିଛି ବୁଝୁଥନ୍ ଆଜ୍ଞା। ସାଫ୍ ସାଫ୍ ମୁଇଁ କହି ଦଉଛେଁ, ଯେତେ ବି ଆମର ଚାଷୀ ଭାଇମାନେ ଅଛନ୍, ଯେନ୍ମାନେ କି ଆଗଲି କାଲିଆ ଯୋଜନା ପାଉଥିଲେ ଆଉ ଏବେ ସିଏମ୍ କିଷାନ ପଇସା ପାଉଛନ୍, ତ ଯେତେ ବି ଆମର ଆପଣମାନଙ୍କର ଡିଷ୍ଟ୍ରିକ୍ଟ ଲେଭେଲ୍ ପେଣ୍ଡିଂ ରହୁଛେ, ତାର ଏକମାତ୍ର ମୂଳ ମନ୍ତ୍ର ହଉଛେ, ସେ ଜାଗାରେ ଆପଣମାନେ ଚାହିଁଲେ ବି ତାର କୌଣସି ଅପସନ୍ କିଛି ନାଇଁ ନା ଏବେ। ଇ କଥା ଗୁଟେ ବି ଧ୍ୟାନ ଦେଇଥନ୍। କାଁ ଯେ ଆପଣଙ୍କୁ ବିଭିନ୍ନ ପ୍ରକାର ୟୁଟ୍ୟୁବର ଭାଇମାନେ କହେବେ, ଆପଣ ଲ୍ୟାଣ୍ଡ ସିଡ଼ିଂ ପ୍ରୋବ୍ଲେମ୍ ଅଛେ, ଇ କାମ କର, ସେ କାମ କର ବୋଲିକରି। ତ ଆପଣ କୌଣସି କାମ କରି ନାଇଁ ପାରୁନ୍ ଆଜ୍ଞା। କେନ୍ତା ନା ଦେଖନ୍, ଗଭର୍ନମେଣ୍ଟ ଏବେ ପତେ ବି ଡିଷ୍ଟ୍ରିକ୍ଟ ଲେଭେଲର କୌଣସି ପ୍ରୋବ୍ଲେମଟା ସର୍ଟ ଆଉଟ୍ ଏବେ ପତେ ନାଇଁ କରବା, କିନ୍ତୁ ତାର ଉପାୟ ଅଛେ। ତାର ଉପାୟ ହେଲା ଆଜ୍ଞା, ଦେଖନ୍, ଏକମାତ୍ର ଉପାୟ ହେଲା ଆପଣକେ ସିଏମ୍ କିଷାନ ଯୋଜନାରେ ଆପଣକେ ଆପ୍ଲାଏ କରବାକେ ପଡ଼ବା। ମନେ ରଖନ୍, ଆପଣ ସିଏମ୍ କିଷାନ ଯୋଜନା ଆବେଦନ କଲା ପରେ ଆପଣ ଯେତେବେଲେ ସିଏମ୍ କିଷାନ ଯୋଜନା ଗୁଟେ ଇନଷ୍ଟଲମେଣ୍ଟ ପାଇବେ, ତାପରେ ଯାଇକରି ଆପଣଙ୍କର ଯେନ୍ ଡିଷ୍ଟ୍ରିକ୍ଟ ଲେଭେଲ୍ ଅଛେ ପିଏମ୍ କିଷାନ ଯୋଜନା, ତାପରେ ଆପଣଙ୍କର ଷ୍ଟେଟ୍ ଲେଭେଲ୍ ଯିବା। ଷ୍ଟେଟ୍ ଲେଭେଲ୍ ଗଲା ପରେ ଆପଣଙ୍କର ସେ ଯେନ୍ଟାକି ଆପ୍ରୁଭାଲ୍ ହେଲା ପରେ ଆପଣମାନେ ପିଏମ୍ କିଷାନ ପଇସା ପାଇବେ ଆଜ୍ଞା। କିନ୍ତୁ ଦେଖନ୍, ଆର୍ ଗୁଟେ ସୁବିଧା ଦେଇଛେ ଏବେ ପିଏମ୍ କିଷାନର, ବହୁତ ଜଲ୍ଦି ଏବେ ଗୁଟେ ନୂଆ ଅପଡ଼େଟ୍ ବି ଆଇଛେ। ଆମର ଡିଷ୍ଟ୍ରିକ୍ଟ ଲେଭେଲ୍ ଯେତେ ବି ପ୍ରୋବ୍ଲେମ୍ ରହୁଛେ, ତ ମୁଇଁ ଆପଣଙ୍କୁ ଦେଖେଇ ଦଉଛେଁ ପିଏମ୍ କିଷାନ। ବାସ୍, ଏତ୍କି ଲେଖିକରି ଆପଣମାନେ ମୋବାଇଲରେ ସର୍ଚ୍ଚ କରନ୍, ଆପଣ ଟିକେ ଦେଖୁଥନ୍, ଆରାମସେ ବୁଝିବେ, କୌଣସି ହାର୍ଡ ୱାର୍କ ନାଇଁ ସେ ଏଇଟା। ତାପରେ ଦେଖନ୍, ଆମେ ଯେତେବେଲେ ତଲକେ ପଲେଇ ଆଉଛୁଁ, ତଲକେ ପଲେଇ ଆସିଲା ପରେ ଦେଖନ୍, ଇନେ ଗୋଟେ ନୂଆ ଅପସନ୍ ଗୋଟେ ଏବେ ଗୋଟେ ଲଞ୍ଚ କରାଯାଇଛେ, ଯେନ୍ ଅପସନ୍ କି ଆପଣଙ୍କର ଜାଣବା ନିହାତି ଦରକାର ହେ। ଇନେ ମୁଇଁ ଦେଖେଇ ଦଉଛେ ଆପଣକେ, ଯାହାକି ଆପଣଙ୍କ ମୋବାଇଲ ଆପ୍ଟେ ଡାଉନଲୋଡ୍ କରିବାକୁ ପଡ଼ବା, ଯେନ୍ଟା କି ଆପଣଙ୍କର ଇ ଆପ୍ଟା ଆଗରୁ କାମ ନାଇଁ କରୁଥେ। ପିଏମ୍ କିଷାନ ମୋବାଇଲ ଆପ୍, ଇ ଆପ୍ଟେ ଆପଣମାନେ ଡାଉନଲୋଡ୍ କରିକି ଆପଣଙ୍କର ଯାହା ଯାହା ପ୍ରୋବ୍ଲେମ୍ ଅଛେ ଦେଖୁଥିବେ। କିନ୍ତୁ ଆପଣ ତାର ଗାଇଡଲାଇନ୍ ଯଦି ଆମେ ପଢ଼ମା, ତେବେ ତାହେଲେ ମୁଇଁ ଆପଣଙ୍କୁ ସେ ତାର ଗାଇଡଲାଇନ୍ ବି ଦେଖେଇ ଦଉଛେ, ଯେନ୍ଟା କି ଆପଣଙ୍କର ସୁବିଧା ଲାଗି ମୁଇଁ ସେ ତାର ଗାଇଡଲାଇନ୍ ନେଇକରି ଆସିଛେ। ତ ଦେଖନ୍, ସେ ଗାଇଡଲାଇନ୍ ପଢ଼ଲା ପରେ ଆପଣମାନେ ଟିକେ ସବୁ କିଛି ବୁଝିପାରବେ ଆଜ୍ଞା। ପାରୁଥିବେ, ଏଇଟା ହଉଛେ ସିଏମ୍ କିଷାନ ଏସ୍ଓପିର ଗାଇଡଲାଇନ୍। ଆଉ ଇନେ ସିଏମ୍ କିଷାନ ଏବଂ ପିଏମ୍ କିଷାନର ଯେନ୍ଟା କି ଲେଖା ହେଇଛେ, ଆପଣଙ୍କର ସିଏମ୍ କିଷାନ ଏବଂ ପିଏମ୍ କିଷାନର ତାର ଗାଇଡଲାଇନ୍ ଦେଇଛେ। ଇ ଗାଇଡଲାଇନ୍ ହିସାବେ ଆପଣକେ ପିଏମ୍ କିଷାନଟା ବି ପ୍ରୋଭାଇଡ ହେବା। ଆର୍ ଯେତେ ବି ଚାଷୀ ଭାଇମାନେ ସିଏମ୍ କିଷାନ ଯୋଜନା ଆବେଦନ କରୁଛନ୍, ତ ସେମନକେ ଆର୍ ପିଏମ୍ କିଷାନ ଆବେଦନ କରବାକେ ନାଇଁ ପଡ଼େ। କିନ୍ତୁ ମନେ ରଖନ୍, ଯେନ୍ ଚାଷୀ ଭାଇମାନେ ଆଗରୁ ସିଏମ୍ କିଷାନ ଆପ୍ଲାଏ କରିଦେଇଛନ୍, ଯେନ୍ଟା କି ଆମର କାଲିଆ ଯୋଜନା ଆପ୍ଲାଏ କରିଛନ୍, ସେମନକେ କେବଳ ପିଏମ୍ କିଷାନ ଯୋଜନାଟା ଆବେଦନ କରବାକେ ପଡ଼ବା। ତ ତାର ଗାଇଡଲାଇନ୍ ଦେଖନ୍, ଇନେ ଯେନ୍ଟା କି ମେନସନ୍ କରାଯାଏ, ସିଏମ୍ କିଷାନ ହେଉଛି ଏକ କୃଷକ କଲ୍ୟାଣ ରାଜ୍ୟ ଯୋଜନା। ଆଉ ଏଇ ଯୋଜନା ମାଧ୍ୟମରେ ଦେଖନ୍, ଚାଷୀଙ୍କ ଲାଗି ସହାୟତା ଆପଣକେ ଦିଆଯାଉଛେ। ଯେନ୍ଟା କି ଇନେ ବି ଆର୍ ବି ମେନସନ୍ କରାହେଇଛେ, ଇନେ ଯେନ୍ଟା କି ଦେଖନ୍, ଆପଣଙ୍କର ବର୍ଷକୁ 2000 ଟଙ୍କା ମାଧ୍ୟମରେ ଟୋଟାଲ ଗୁଟେ ବର୍ଷରେ ଆପଣ 4000 ଟଙ୍କା ପାଇବେ। ଗୁଟେ ହେଲା ନୂଆଖାଇ ଏବଂ ଆଉ ଗୁଟେ ହେଲା ଆପଣଙ୍କର ଅକ୍ଷୟ ତୃତୀୟାରେ ଆପଣଙ୍କୁ ପଇସା ଦିଆଯିବା। ଇନେ ଦେଖନ୍, ତାର ଲାଭର ପରିମାଣ ଦେଇଛେ। ଗ୍ରାମାଞ୍ଚଳରେ ଯେନ୍ ମାନେ ରହୁଛନ୍, ଯେନ୍ଟା କି ପିଏମ୍ କିଷାନ ଅଧୀନରେ ବର୍ଷକ 4000 ଟଙ୍କା, ଯେନ୍ଟା ଆପଣମାନେ ପାଇବେ 6000 ଟଙ୍କା, ଆର୍ ସିଏମ୍ କିଷାନ ମାଧ୍ୟମରେ ଆପଣ ପାଇବେ 4000 ଟଙ୍କା। ଟୋଟାଲ ଯଦି ଆମେ ଦୁଇଟା ଯୋଜନା ମିଶେଇ ଦେମୁ, ତେବେ ତାହେଲେ ଆପଣକେ 10,000 ଟଙ୍କା ଦିଆଯିବା। ଆର୍ ଇନେ ବି ଆର୍ ବି ମେନସନ୍ କରାହେଇଛେ, ଯେନ୍ଟା କି ଆପଣଙ୍କୁ ବର୍ଷକ ତିନିଟା କିସ୍ତିରେ ଆପଣଙ୍କୁ ଦିଆଯିବା PM କିଷାନ, ଆଉ CM କିଷାନ ବର୍ଷକ ଦିଆଯିବା ଦୁଇଟା କିସ୍ତିରେ ଆଜ୍ଞା। ଯେତେ ବି ସବୁ ଆପଣଙ୍କର ଯାଞ୍ଚ କରାଯିବା, ଯେନ୍ଟା କି NFSM ଭିତରେ ଆପଣଙ୍କର 10 ଦିନ ଭିତରେ, 10ରୁ 15 ଦିନ ଭିତରେ ଯେନ୍ଟା କି ଆପଣଙ୍କର ସବୁ ଡାଟାକେ ଭେରିଫାଏ କରାଯିବା, ଯେତେବେଲେ ଆପଣମାନେ CM କିଷାନ ଯୋଜନାଟା ଆବେଦନ କରିଛନ୍। ମୁଇଁ କହି ରଖୁଛେଁ, ଯେନ୍ ଚାଷୀ ଭାଇମାନଙ୍କର PM କିଷାନ ପ୍ରୋବ୍ଲେମ୍ ରହୁଛେ, ଯେନ୍ଟା କି ଡିଷ୍ଟ୍ରିକ୍ଟ ଲେଭେଲ୍ ପେଣ୍ଡିଂ ରହୁଛେ, ଆପଣଙ୍କର ଲାଗି କୌଣସି ଅପସନ୍ ନାଇଁ ନା ଏବେ। ଏକମାତ୍ର ଅପସନ୍ ହେଲା, ଯଦି ଆପଣମାନେ ଡିଷ୍ଟ୍ରିକ୍ଟ ଲେଭେଲ୍ ପେଣ୍ଡିଂ ଅଛେ ବଲେ, ଯଦି CM କିଷାନ ଯୋଜନା ଯଦି ଆବେଦନ ନାଇଁ କରବା ବଲେ, ଆପଣମାନେ ସାଙ୍ଗେ ସାଙ୍ଗେ ଅନଲାଇନରେ ଆମର ଭିଡ଼ିଓ ଅଛେ ଡିସ୍କ୍ରିପ୍ସନରେ, ସେ ଭିଡ଼ିଓ ଦେଖିକରି ଆରାମସେ CM କିଷାନ ଯୋଜନା ଆବେଦନ କରିଦିଅନ୍। ଆର୍ CM କିଷାନ ପଇସା ପାଇଲା ପରେ ଏକା ଆପଣ ଯାହାକି PM କିଷାନ ଡିଷ୍ଟ୍ରିକ୍ଟ ଲେଭେଲ୍ ଯେନ୍ ପେଣ୍ଡିଂ ଅଛେ, ସେଟା ଆପଣଙ୍କର ଏପ୍ରୁଭ୍ ହେବା ଆଜ୍ଞା। ଆର୍ ଇ ଜାଗାରେ ଆପଣ ଯେତେ ବି ୟୁଟ୍ୟୁବରେ ଦେଖବେ ଭିଡ଼ିଓ, ଯଦି ସଲ୍ୟୁସନ୍ ଯଦି ବାହାର କରିଦେବେ, ମୁଇଁ ଆର ୟୁଟ୍ୟୁବ୍ ଭିଡ଼ିଓ ବନାବାଟା ଛାଡ଼ିଦେବି। ଆଜଠାନୁ ଆର୍ ୟୁଟ୍ୟୁବ୍ ଭିଡ଼ିଓ ଟୋଟାଲ୍ ନାଇଁ ବନାଏ, ହେତ୍କି ମୁଇଁ ଗ୍ୟାରେଣ୍ଟି ଦଉଛେଁ। ଏକମାତ୍ର ଉପାୟ ହେଲା କେବଳ ଆପଣଙ୍କର CM କିଷାନ ଏପ୍ରୁଭାଲ୍ ହେବାର ଅଛେ, ଆର୍ CM କିଷାନରେ ପଇସା ପାଇବ, ତାପରେ ଯଦି ଆପଣ ଯେନ୍ ଡିଷ୍ଟ୍ରିକ୍ଟ ଲେଭେଲ୍ ପ୍ରୋବ୍ଲେମ୍ ଅଛେ, ଡିଷ୍ଟ୍ରିକ୍ଟ ଲେଭେଲ୍ ପେଣ୍ଡିଂ ଅଛେ, ତାପରେ ସେଟା ଅଟୋମେଟିକ୍ ଆପଣଙ୍କର ଭେରିଫାଏ ହେବା। କିନ୍ତୁ ମନେ ରଖନ୍, କିଛି ଦିନ ଗଲା ପରେ ଆପଣମାନେ ଯେତେବେଲେ ଏପ୍ରୁଭ୍ ହେବା, ସେ ସମୟ ଭିତରେ ଆପଣ PM କିଷାନ ପୋର୍ଟାଲକେ ପଲେଇ ଆସବେ। PM କିଷାନ ପୋର୍ଟାଲକେ ଆସିକରି ଆପଣ କାଣା କରବେ ନା, ଆପଣଙ୍କର ଆଜ୍ଞା ଦେଖନ୍, ମୁଇଁ ଆପଣଙ୍କୁ ଜଣେଇ ଦଉଛେ, ଯେନ୍ଟା କି ଆପଣଙ୍କର ଜାଣବାରେ ଆଉ ଟିକେ ସୁବିଧା ହେବା। PM କିଷାନ ପୋର୍ଟାଲକେ ଆସବେ ଆର୍ ସାଙ୍ଗେ ସାଙ୍ଗେ ଆପଣଙ୍କର ଯେତେବେଲେ ଏପ୍ରୁଭାଲ୍ ହେଲା ପରେ ଆପଣମାନେ KYC option ରହେବା। ଯେତେ ବି ଯେନ୍ଙ୍କର ଡିଷ୍ଟ୍ରିକ୍ଟ ଲେଭେଲ୍ ପେଣ୍ଡିଂ ହେଇକରି ଏପ୍ରୁଭ୍ ଲେଖିଛେ, ସେ ଚାଷୀ ଭାଇମାନେ କାଣା କରବେ ନା, ଇ ଯେନ୍ ଆଧାର ନମ୍ବର ଦେଖଉଛେ ଆଜ୍ଞା, ଇ ଆଧାର ନମ୍ବରଟା ଇନେ ଦେଇଦେବେ ଆର୍ ସର୍ଚ୍ଚ ଅପସନରେ କ୍ଲିକ୍ କରିକରି ଆପଣଙ୍କର ଆଧାର କାର୍ଡ ସଙ୍ଗେ ମୋବାଇଲ ନମ୍ବର ଲିଙ୍କ୍ ଥିବା ଯେନେ, ସେନେ ଗୋଟେ OTP ଯିବା, ସେଟାକେ ଆପଣମାନେ KYC ଭରିଦେବେ। ତାପରେ ଯାଇକରି ଆଜ୍ଞା ଆପଣ ଯେନ୍ଟାକି PM କିଷାନର ପଇସା, ଆପଣମାନେ ପଇସା ପାଇବେ। କାଁ ଯେ ଆମର PM କିଷାନର ଡିଷ୍ଟ୍ରିକ୍ଟ ଲେଭେଲ୍ ପ୍ରୋବ୍ଲେମର ମୁଇଁ ବହୁତ ଦିନ ହେଲା ଫେସ୍ କରି ଆସୁଛେଁ। ଆର୍ ଯେତେ ବି ମୁଇଁ ଆମର୍ ଗାଁଟା ଯେତ୍କି ବି ମୁଇଁ ଆମର ଅନଲାଇନ୍ କରିଥିଲି, ସେମାନଙ୍କରଟା ଆଜ୍ଞା ଦେଖନ୍, CM କିଷାନ ପଇସା ପାଇଲା ପରେ ଏକା ତାଙ୍କର ଆକାଉଣ୍ଟକେ ଯେନ୍ଟାକି PM କିଷାନର ପଇସା ହେଲା, ଡିଷ୍ଟ୍ରିକ୍ଟ ଲେଭେଲ୍ ଯେନ୍ ପେଣ୍ଡିଂ ଥିଲା, ସେଟା ମାନେ ସବୁ ସଲ୍ଭ ହେଲା ଆଜ୍ଞା। କିନ୍ତୁ ମନେ ରଖନ୍, ଯେତେ ବି ଆପଣଙ୍କ ୟୁଟ୍ୟୁବରେ ବିଭିନ୍ନ ପ୍ରକାର କଥା କହିକରି ଆପଣଙ୍କ ଭକୁଆ ବନାବେ ଆଜ୍ଞା, ତ ସେଥିଲାଗି ଆପଣମାନେ ଟିକେ ଧ୍ୟାନ ଦେଇଥନ୍। ଇ ଜାଗାରେ ଆର୍ କୌଣସି ଭଟକବାର ନାଇଁ ନା, କେବଳ ଆପଣ CM କିଷାନ ଏପ୍ରୁଭାଲ୍ ହେବା ଦରକାର, ଆର୍ CM କିଷାନ ପଇସା ପାଇଲେ ବୋଲେ ଆରାମସେ 100% ଆପଣଙ୍କର ଯେନ୍ ଡିଷ୍ଟ୍ରିକ୍ଟ ଲେଭେଲ୍ ପ୍ରୋବ୍ଲେମ୍ ଅଛେ, ଇଟା ଆପଣଙ୍କର ସମସ୍ୟାର ସମାଧାନ ହେଇପାରବା ଆଜ୍ଞା। ଆର୍ ଇନୁ ଆନକେ ଆର୍ କୌଣସି ଔଷଧ ନାଇଁ ନା କି କୌଣସି ମେଡିସିନ୍ ନାଇଁ ନା, କେବଳ ଇଟା ଏକା ଗୁଟେ ଚେରିମୂଲି ଔଷଧ ଥିଲା। ଇ ଔଷଧକେ ଆପଣମାନେ ବ୍ୟବହାର କରିକରି ଯାହାକି ଆପଣ PM କିଷାନର ଡିଷ୍ଟ୍ରିକ୍ଟ ଲେଭେଲ୍ ପେଣ୍ଡିଂ ଅଛେ, ସେଟା ଅଟୋମେଟିକ୍ ହେବା ଆଜ୍ଞା। କାଁ ଯେ ଦେଖନ୍, ଗଭର୍ନମେଣ୍ଟ ଏବେ ପତେ ବି ତାର କୌଣସି ଗାଇଡ଼ଲାଇନ୍, ଯେନ୍ଟାକି ଆମର, ଯେନ୍ଟାକି କିଛି ଗୋଟେ ନିଜ କଲ୍ ସେଣ୍ଟରର ବ୍ୟବସ୍ଥା କରିଛନ୍, କିନ୍ତୁ ସେ କଲ୍ ସେଣ୍ଟର ବି କୌଣସି ତାର ଠିକ୍ ଠିକଣା ଟାଇମ୍ ହିସାବେ ନାଇଁ ଲାଗ୍ବା ଆଜ୍ଞା। କିନ୍ତୁ ସେଥିଲାଗି ଆପଣମାନେ ଇ ଜାଗାରେ କୌଣସି ନର୍ଭସ୍ ହେବାର ନାଇଁ ନା, ଅଟୋମେଟିକ୍ ଆପଣଙ୍କଟା ହେବା ଆଜ୍ଞା। ଇ କଥା ଗୋଟେ ବି ମନେ ରଖିଥନ୍, ଆର୍ ଇଆଡ଼େ ସିଆଡ଼େ ଭଟକବା ଦରକାର ନାଇଁ ନା ଆପଣକେ। ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବରେ ଭଲ୍ ଲାଗିଥିବା, ଆପଣଙ୍କର ସୁଚିନ୍ତିତ ମତାମତ ଦେବେ, ଆର୍ ଯେତେବେଲେ ଯେନ୍ ଅପଡେଟ୍ ଆସବା, ମୁଇଁ ଆପଣଙ୍କୁ ଗୋଟେ ଗୋଟେ କରି ସଲ୍ଭ କରବି। ଆରାମସେ ଆପଣମାନେ ଯାହା ବି ଅପଡେଟ୍ ଥିବା, ସଠିକ୍ ସୂଚନାଟା ଆମର ଚ୍ୟାନେଲରେ ଆପଣମାନେ ଦେଖବା ଲାଗି ପାଇପାରବେ। ଇ କଥା ଗୋଟେ ବି ଗ୍ୟାରେଣ୍ଟି ଲେଖିକରି ରଖିଥନ୍ ଆଜ୍ଞା, ହେତ୍କି ମୁଇଁ ଗ୍ୟାରେଣ୍ଟି ଦେଇକରି ଆପଣଙ୍କୁ କହୁଛେଁ।